ହ୍ୟାଲୋ ଏଭ୍ରିୱାନ୍, ଜୟ ହିନ୍ଦ, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର, ଆଉ ସାନ ମାନକେ ବହୁତ ବହୁତ ସ୍ନେହ ଆଦରର ସହିତ ସ୍ୱାଗତ କରୁଛେଁ ଆଜିର୍ ଭିଡିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲରେ ଥିବେ ବୋଲିକିନା। ତ ଇଟା ମୁଇଁ ମକା ଟିକେ ଛଡ଼ଉଥିଲି ସିଝେଇବା ଲାଗି। ମକାକେ ଆମର୍ କଳାହାଣ୍ଡିଆ ଭାଷାରେ ଜନା ବି କହେସନ୍। ତ ମୁଇଁ ଆର୍ ଡୋରୁ ମିଶିକିନା ଇନେ ଜନା ଛଡ଼ଉଛୁଁ। ଡୋରୁକେ ବି ଜନା ବହୁତ ପସନ୍ଦ। ତ ଆଜିର୍ ଇ ଭିଡିଓରେ ମୁଇଁ ମୋର୍ ନୂଆଖାଇ କାମ କବାର୍ ବିଷୟରେ ସେୟାର କରବି। ତ ତାର୍ ଆଗରୁ ଭାବଲି ଯେ ମକା ଟିକେ ଖାଇସି ବୋଲିକିନା, କାଏଁ ଯେ କି କାମ କବାର୍ ନେ ମାତି ଗଲେ ବୋଲେ ଖାଇବା ଲାଗି ଟାଇମ୍ ବି ନାଇଁ ମିଲେ କି ଖାଇବା ଲାଗି ଇଚ୍ଛା ବି ନାଇଁ ଲାଗେ। ହେଥିର୍ ଲାଗି କାମ କବାର୍ ଷ୍ଟାର୍ଟ କରବା ଆଗରୁ ମକା ଟିକେ ଖାଇକିନା କାମ କବାର୍ ଷ୍ଟାର୍ଟ କରବି ବୋଲି ଭାବଲି। ଆର୍ ମୋର୍ ସାଙ୍ଗେ ଡୋରୁ ବି ମିଶିଛେ ପୁରା। ତ ଆମେ ଦୁଇ ଲୋକ୍ ମକାକେ ସିଝେଇଲା ପରେ ମୁଇଁ ଇ ମକା ଛାଲି ମାନକେ ସକଲି ଦେଲି ବସ୍ତା ଗୁଟେ ନେ, ତାକି ଗାଈକେ ଦେଇଦେଲେ ଗାଈ ଖାଏବା ବୋଲିକିନା। ଆଉ ତାପରେ ସେୟାର କରୁଛେଁ ମୋର୍ ନୂଆଖାଇ କାମ କବାର୍‌ର ଭିଡିଓ। ତ ନୂଆଖାଇ କାମ କବାର୍ 1-2 ଦିନର୍ କାମ କବାର୍ ନାଇଁ ସେ, ମାସ୍ ମାସ୍ ଧରି କଲେ ବି ନୂଆଖାଇ କାମ ଧାମ ନାଇଁ ସରେ। ତ ହେଥିର୍ ଲାଗି ମତେ ଯେତେବେଲେ ବି ଅଧା ଘଣ୍ଟା, ଘଣ୍ଟେ ଟାଇମ୍ ମିଲୁଥିଲା, ମୁଇଁ କାମ କରି ପକଉଥିଲି, ଯାହା କିଛି ବି ଟିକେ ରଛେ। ତ ଇନେ ମୁଇଁ ଡ୍ରମ୍ ଦୁଇଟା ଧୋଉଛେଁ, ଗୁଟେ ଚାଉଲ୍ ଡ୍ରମ୍ ଆଉ ଗୁଟେ ପାଣି ଡ୍ରମ୍। ପାଣି ବି ରଖ୍ସି ଆଉ ଚାଉଲ୍ ବି ରଖ୍ସି ଡ୍ରମ୍ ମାନକେ। ତ ଆଜିନୁ ମୋର୍ ନୂଆଖାଇ କାମ ଧାମ ଷ୍ଟାର୍ଟ ହେଲା ବୋଲେ ଚଲେ। ଆରୁ ଟାଇମ୍ ବାହାର କରିକିନା ଅଧା ଘଣ୍ଟା, ଘଣ୍ଟେ ଲେଖା ମୁଇଁ ଏସବୁ କାମ କରି ପକଉଥିଲି, ତାକି ଧୀରେ ଧୀରେ କିନା ନୂଆଖାଇ ଆସ୍ବା ଭିତରେ ମୁଇଁ କାମ କବାର୍ ସବୁ ସରେଇ ପାରବି ବୋଲିକିନା। ତ ଏଇଟା ସକାଲ ସକାଲ ମୁଇଁ କରୁଥିଲି, ଖରା ବି ନେଇ ହେଇ ସାରିଥାଇତା, ବାବୁ ବି ଉଠି ଗଲା ନା। The next day. ତ ତାର୍ ପରଦିନ ବହୁତ ବର୍ଷା ହଉଥିଲା, ହେଥିର୍ ଲାଗି ବାହାରେ କାମ କରବାଟା ମୁସ୍କିଲ ହେଇଗଲା କେ ମୁଇଁ ଘର୍ ଭିତରର୍ କାମ ଟିକେ ସରେଇ ଦେସି ଭାବଲି। କିଚେନ୍ ନେ ଡଷ୍ଟିଂ ଟିକେ କରବାଟା ବାକି ଥିଲା ତା, କିଚେନ୍‌ର ଝରକା ମାନକେ ଟିକେ ଝାଡ଼ବାର୍ ଥିଲା, ସଫା କରବାର୍ ଥିଲା, ତ ମୁଇଁ ହେ କାମ କରି ପକାଲି ଆଜି। ଆଉ ଝରକା ସଫା କରବାର୍ ସାଙ୍ଗେ ସାଙ୍ଗେ ମୁଇଁ ଗ୍ୟାସ୍‌କେ ବି ଟିକେ ସଫା କରିଦେଲି, ଚୁଲିକେ। ବାକି ଟାଇମ୍ ନେ ଉଦା କନା କରିକିନା ପୁଛ୍‌ସି, ହେଲେ ଟିକେ ଡିପ୍ କ୍ଲିନିଂ ହେବାର୍ ଥିଲା ନୂଆଖାଇ ଉପଲକ୍ଷେ, ତ ସାବୁନ ସୁବାନ ଦେଇକିନା ବଢ଼ିଆ କିନା ସଫା କଲି। ଆରୁ ଇ କାନ୍ଥି ମାନକେ ବି ତେଲ୍ ମସଲା ଟିକେ ଟିକେ ଛିଟକି ଥିସି, ତ ସେଟା ମାନେ ହେନ୍ତା ଉଦା କନା କରି ପୁଛଲେ ନାଇଁ ଯେ, ହେଥିଲାଗି ଫାଷ୍ଟ ମୁଇଁ ସେଟାକେ ସାବୁନ ଦେଇକିନା ସ୍କ୍ରବ୍ କରିଦେଲି, ଆର୍ ତାର୍‌ପରେ ଉଦା କନା ଦେଇକିନା ପୁଛିଦେଲି, ତ ସବୁ ସଫା ହେଇଗଲା। ତାପରେ ଇ ବାସନ ଷ୍ଟାଣ୍ଡକେ ବି ଟିକେ ସଫା କରବାର୍ ଥିଲା, ହେଥିର୍‌ଲାଗି ମୁଇଁ ସବୁ ବାସନ ମାନକେ ଷ୍ଟାଣ୍ଡରୁ ଖାଲି କରି ପକେଇଲି। ଆର୍ ଇ ଝରକା ଆଡ଼େ ବହୁତ ମୂଷା ଆସୁଥିଲା, ତ ଆମେ ଝରକାକେ ବନ୍ଦ କରିଦେଇଛୁଁ, ବାନ୍ଧି ଦେଇଛୁଁ ଷ୍ଟାଣ୍ଡ ସଙ୍ଗେ, ହେଥିର୍‌ଲାଗି ଷ୍ଟାଣ୍ଡକେ ନେଇ ଉତରେଇ ପାରିନା। ଆରୁ ଇ ସାଙ୍ଗେ ଏକା ମୁଇଁ ପୁଛଲି, ତଲେ ଠିଆ ହେଇକିନା ପୁଛଲା ବେଲେ ହାତ୍ ନେଇ ଖେଟୁଥେ, ହେଥିର୍‌ଲାଗି ମଝି ମଝି ମୁଇଁ ଉପରକେ ବି ଚଢ଼ି ଚୁଢ଼ା କିନା ବି ପୁଛିଦେଲି ଯେନ୍ତା ସେନ୍ତା କିନା। ଆର୍ ତାର୍ ସାଙ୍ଗେ ସାଙ୍ଗେ ଏକୁଆଗାର୍ଡକେ ବି ଟିକେ ପୁଛି ପକାଲି। ଇ ପାଖେ ବି ଟିକେ ବାସନ କୁସନ ମାଜଲା ବେଲେ ସାବୁନ ସୁବାନ ମାନେ ଛିଟକି ଥିସି, ତ ଏକା ସାଙ୍ଗେ ସବୁ ସଫା ହେଇଗଲା। ଆରୁ ତାର୍‌ପରେ ମୁଇଁ ହଲ୍‌ର କାମ ବି ଟିକେ କରି ପକାଲି, ଝରକା ମାନେ ଝାଡ଼ବାର୍ ଥିଲା, ଝାଡ଼ି ଝୁଡ଼ା ଦେଲି। ଆର୍ ତାର୍‌ପରେ ଏଇଟାକେ ବି ଉଦା କନା କରିକିନା ପୁଛି ଦେଲି। ଆରୁ ମୁଇଁ ଏତେ ଫାଷ୍ଟ ଫରୱାର୍ଡରେ ଭିଡିଓ ସେୟାର କରୁଛେଁ ଯେ ମକେ ବି ଦେଖିଲେ ହସି ଲାଗୁଛେ। ଏଇଟା ମୁଇଁ ପୁଛୁଛେଁ କି କାଣା କରୁଛେଁ ପରା ଲାଗୁଛେ। ମୁଇଁ ଆକ୍ଚୁଆଲି ବହୁତ ଫାଷ୍ଟ ଫରୱାର୍ଡରେ ସେୟାର କରିଦେଇଛେଁ ଭିଡିଓକେ। ଆରୁ ଝରକା ଝୁରକି ପୁଛଲା ପରେ ମୁଇଁ ଉପରର ମକରା ଜାଲି ଜୁଲା ଲାଗିଥିସି ବୋଲେ ସିଲିଂକେ ବି ଟିକେ ସଫା କରିଦେଲି। The next day. ତ ତାର୍ ପରଦିନ ଯେତେବେଲେ ମୁଇଁ ଟିକେ ଟାଇମ୍ ପାଇଲି, ଆର୍ ଟିକେ ଡଷ୍ଟିଂ କରିଦେସି ଭାବଲି। ହଲ୍ ନେ କେତେଟା ଫଟୋ ମାନେ ମୁଇଁ ଲଗେଇକିନା ରଖିଛେଁ, ତ ସେନେ ବି ଡଷ୍ଟ ଟିକେ ହେଇଯାଇଥିଲା ନା, ସେଟା ମାନେ ଟିକେ ସଫା କରି ପକାଲି। ଆର୍ ତାର୍ ସାଙ୍ଗେ ସାଙ୍ଗେ କବାଟ ମାନକେ ବି ଟିକେ। ଇ ସବୁ ଜିନିଷ୍ ଆମେ ଡେଲି ଡେଲି ଦେଖୁଥିସୁଁ, ଆମର୍ ଆଖି ସାମ୍ନାରେ ଥିସି, ହେଲେ ବି ସବୁବେଲେ ସଫା ନେଇ କରି ହୁଏ, ଏନ୍ତା ଅକେଜନାଲି ଏକା ସଫା କରି ହେସି, କେନ୍ ଦଶହରାରେ କି ଦୀପାବଳିରେ କି ଚତ୍ରିଆରେ, ନୂଆଖାଇ, ନ୍ୟୁ ଇୟର ଟାଇମ୍‌ରେ। ତ ମୁଇଁ ବି ଏନ୍ତା ଅକେଜନାଲି ଏକା ଇ ସବୁ ଜିନିଷ୍‌କେ ସଫା କରସି, ଡେଲି ଡେଲି ସଫା ନେଇ କରି ହୁଏ। ତ ସବୁ ଫଟୋ ମାନକେ ମୁଇଁ ପୁଛି ପୁଛା ଦେଲି। ଆର୍ ଇନେ କେତେଟା ଶୋ ପିସ୍ ଲାଗିଥିଲା, ସେଟା ମାନକେ ବି, ଇନେ ବି ବହୁତ ଡଷ୍ଟ ହେଇଯାଇଥିଲା, ତ ଏଇଟା ମାନକେ ପୁଛି ଦେଲି। ଆର୍ ଇମୋଜି ମାନେ ଲାଗିଥିଲେ ଇନେ, ଇମୋଜି ମାନେ ବହୁତ ମଇଲା ହେଇଯାଇଥିଲା ନା, ତ ସେଟା ମାନକେ ଧୁଇବା ଲାଗି ବାହାର କରିଦେଲି। ଟାଣ ଖରା କଲା ଦିନେ ଏଇଟା ମାନକେ ଧୁଇବାକେ ପଡ଼ବା, ନାଇଁ ହେଲେ ନାଇଁ ଶୁଖେ, କାଏଁ ଯେ କି ଭିତରେ କଟନ୍ ଅଛେ। ଆର୍ ଇଟା ହେଲା ଆମର ୱାଲ୍ ଅଫ୍ ମେମୋରି, ଇନେ ବହୁତ ସାରା ମେମୋରେବଲ୍ ଫଟୋ ମୁଇଁ ଲଗେଇଛେଁ। ଇନେ ମାନେ ବି ଟିକେ ଡଷ୍ଟ ହେଇଯାଇଥିଲା ନା, ତ ଇଟା ସବୁ ମୁଇଁ ସଫା କରି ପକେଇଲି। ଆରୁ ବାବୁ ବି ନାଇଁ ଥାଇ, ତ ବାବୁ ନାଇଁ ଥିଲା ପିରିୟଡ଼ରେ ମୁଇଁ କାମ୍ ଧାମ୍ କରି ପକାସି, କାଏଁଯେ କି ସେ ଥିଲା ବେଲେ ତ କାମ୍ ଧାମ୍ କରେ ଏକା ନାଇଁ ଦିଏ। ତାପରେ ଟିଭି ୟୁନିଟ୍‌କେ ବି ଟିକେ ସଫା କରିଦେସି ଭାବଲି, କାଏଁଯେ କି ଟିଭି ୟୁନିଟ୍‌ରେ ମୁଇଁ ଇଆଡ଼ର ସିଆଡ଼ର ଛୋଟ ମୋଟ ବହୁତ ସାମାନ ପତର ରଖିଦେଇଥିସି, ଆରୁ ସେଟା ଦେଖଲା ବେଲେ ଅସନା ବି ଲାଗୁଥିସି ଟିକେ। ତ ସବୁ ସାମାନ ପତରକେ ମୁଇଁ କାଢ଼ଲି ଆର୍ ଟିଭି ୟୁନିଟ୍‌କେ ବି ପୁଛି ପୁଛା ଦେଲି ଭଲ୍ କିନା। ଆରୁ ତାର୍ ପରେ ମୁଇଁ ଭାବଲି ଯେ ଡାଇନିଂ ଟେବୁଲକେ ବି ଟିକେ ପୁଛି ଦେସି ବୋଲିକିନା। ଇ ସବୁ ଚେୟାର ମାନକେ ମୁଇଁ ଇଟା ଉଦା କନା କରି କରିକିନା ପୁଛୁଛେଁ। ଆରୁ ବାହାରେ ଟିକେ ଶୁଖେଇ ଦେବି ଭାବୁଥିଲି, ହେଲେ ଆମର୍ ବାବୁ ମାନେ ଖେଲସନ୍ ଜୋଇକି ମାନେ ଘିଚି ଘିଚି କିନା, ତ ହିଟି ହୁଟା ପଡ଼ବେ ବୋଲିକିନା ଏଇଟା ସବୁ ମୁଇଁ ଭିତରେ ଭିତରେ ଏକା ଟାଇମ୍ ମିଲଲାକେ ସଫା କରି ପକଉଛେଁ। ଆର୍ ତାର୍ ସାଙ୍ଗେ ଟେବୁଲ ଟୁବାଲ ବି ଟିକେ ପୁଛି ଦେଲି। ଆରୁ ଇନେ ଇନର୍ ସବୁ ପର୍ଦା ମାନେ ବୋଇଲେ ଟେବୁଲ କ୍ଲଥ୍‌କେ ମୁଇଁ ଧୁଇବା ଲାଗି ବାହାର କରି ସାରିଛେଁ ନା, ତ ଖାଲି ଇଟାକେ ଏକା ଏବେ ପୁଛି ପକଉଛେଁ ଉପରେ ଉପରେ। The next day. ତ ତାର୍ ପରଦିନ ଯେତେବେଲେ ମୁଇଁ ଟିକେ ଫ୍ରି ଟାଇମ୍ ପାଇଲି, ହେତେବେଲେ ସୋଫାକେ ପୁଛିଦେଲି ଓଦା କନା କରିକିନା। ଆରୁ ସୋଫା ମାନେ ତ ମଇଲା ନାଇଁ ହେଇତେ, କାଏଁଯେ କି ସବୁବେଲେ ମୁଇଁ ଇନେ କଭର ଚଢ଼େଇକିନା ରଖ୍ସି। ହେଲେ ବି ନିୟମ ହିସାବେ ସବୁ ଜିନିଷ୍ ଧୁଆ ପୁଛା କରବାକେ ପଡ଼୍ସି। ତ ହେଥିଲାଗି ମୁଇଁ ବି ଟିକେ ପୁଛି ପୁଛା ଦେଲି, କାଏଁଯେ କି ସୋଫାକେ ତ ଧୁଇ ନାଇଁ ହୁଏ, ଖାଲି ପୁଛି ଏକା ହେବା ବୋଲିକିନା ଓଦା କନା କରିକିନା ମୁଇଁ ପୁଛି ଦେଲି। ଆରୁ ବହୁତ ବର୍ଷ ହେଲା ନା ଖରା ନାଇଁ ଦେଖେଇବା, ସବୁବେଲେ ଭାବସିଁ ସୋଫାକେ ଖରା ଟିକେ ଦେଖେଇ ଦେଲେ ହେତା ବୋଲିକିନା। ବାକି ଯେନ୍ ଦବଡ଼େ ବର୍ଷା ହଉଛେ, ମନ୍ କଲେ ବର୍ଷା ହେଇଯାଉଛେ, ତ କେତେବେଲେ ବାହାର କରିଥିବି ଆରୁ ବର୍ଷା ହେଇଗଲା ବେଲେ କୁଟକୁଟା କିନା ଭିଜି ଯିବା, ଖରାପ ହେଇଯିବା ବୋଲିକିନା ନାଇଁ ବାହାର କରବା। ଆରୁ ଏଇଟା ସବୁଆଡ଼େ ଟିକେ ଝାଡ଼ୁ କରିଦେଲି ସୋଫା ପଛ୍ ଆଡ଼େ, ଆର୍ ତା ସାଙ୍ଗେ ପୁଛି ବି ଦଉଛେଁ। ବାକି ଟାଇମ୍‌ରେ ପୁଛଲା ବେଲେ ଏନ୍ତା ଘୁଚେଇ ଘୁଚେଇ କିନା ନାଇଁ ପୁଛେଁ, ଯେବେ ଡିପ୍ କ୍ଲିନିଂ କରବାର୍ ଥିସି ସେତ୍କି ବେଲେ ଏକା ମୁଇଁ ଘୁଚେଇ କିନା ପୁଛି ପକାସି। The next day. ତ ତାର୍ ପରଦିନ ମୁଇଁ ଯାଇଥିଲି ଛତ୍‌କେ କପଡ଼ା ଧୁଇବାର୍ ଲାଗି, ଆର୍ ଯେନ୍ ଗମଲା ମାନକେ ମୁଇଁ ସୁନ୍ଦର କିନା ସଜେଇଥିଲି, ସେନେ ମା କାଁ କାଣା ଲଗେଇଛନ୍, ଭଲ୍ ଦିଶୁଥିଲା ସବୁ। ଆରୁ କପଡ଼ା ଧୁଇବା ଆଗରୁ ମୁଇଁ ଛତ୍‌କେ ଟିକେ ଝାଡ଼ୁ କରିଦେଲି, କାଏଁଯେ କି ଇନେ ବାଲୁ ଟିକେ ରଖା ହେଇଥିଲା, ତ ବର୍ଷା ନେ ସେ ବାଲୁ ସବୁ ଧୁଇ ହେଇଯାଉଥିଲା। ତ ଆଗେ ସେଟାକେ ଝାଡ଼ୁ କରିଦେଲି, ତାପରେ ଭଲ୍ କିନା ଟିକେ ଛତ୍‌କେ ସଫା କରି ପକେଇଲି, ଆର୍ ତାପରେ ଷ୍ଟାର୍ଟ ହେଇଗଲା ଆମର୍ କପଡ଼ା ଧୁଆ। ତ ଛୋଟ୍ ଛୋଟ୍ କପଡ଼ା ମାନକେ ମୁଇଁ ଏନ୍ତି କିନା ହାତେ ଘସି ପକଉଥିଲି, ଆରୁ ବଡ଼୍ ବଡ଼୍ କପଡ଼ା ମାନକେ ପାଦେ ମାଡୁଥିଲି। ସବୁବେଲେ ମୁଇଁ ଏନ୍ତା କିନା ଏକା ଧୁଇସି। କାଫି ଲୋକ୍ ପଥର୍ ନେ ପିଟି ପିଟି କିନା, ଚଚରା ମାନକେ ପିଟି ପିଟି କିନା ଧୁଇସନ୍। ତ ମୁଇଁ କପଡ଼ା ଧୁଇଲା ବେଲେ ମତେ ମୋର୍ ମାର୍ କଥା ମାନେ ସୋର୍ ପଡୁଥାଏ। ଆମେ ସାନ୍ ସାନ୍ ଥିଲୁ ବେଲେ ମା ବି ଏନ୍ତା ନୂଆଖାଇ ଚତ୍ରିଆ ଆସ୍ବା ବେଲେ ସବୁ କପଡ଼ା ଲତା ନେଇକିନା ଆମର୍ ଘର୍ ପାଖର୍ ଗୁଟେ ଚଚରା ନେ ଯାଇ ଯାଇକିନା ଜୋର୍ ଜୋର୍ ସେ କାଚି କାଚି କିନା ସଫା କରୁଥିଲା। ତ ଆଜିକାଲି କିଏ ବି ସେ ନାଲ୍ ମାନକେ, ଚଚରା ମାନକେ କପଡ଼ା ଧୁଇ ନାଇଁ ଯିବା ନା, କାଏଁଯେ କି ସବକର୍ ଘରେ ଘରେ ପାନି ଆଭେଲେବୁଲ୍ ହେଇଯାଉଛେ। ଆର୍ ମୁଇଁ ଭାବୁଥିଲି, ମକେ ଯଦି ହେନ୍ତା କିନା କପଡ଼ା ଧୁଇ ଯିବାକେ ପଡ଼ତା ଚଚରାକେ ବେଲେ ମୁଇଁ କେନ୍ତା କରତି? ଏତ୍କି କପଡ଼ା ଧରିକିନା ଚଚରାକେ ଯାଉ ଯାଉ ମୁଇଁ ବାଟେ ଏକା ମୂର୍ଛା ହେଇଯାଇଥିତି ନା। ହେଟା ମାନେ ମୁଇଁ ଭାବି ଭାବି କରି କପଡ଼ା ଧୁଥିଲି। ଆର୍ ଇନେ ଟାଙ୍କିନେ ପାଣି ଥିଲା, ସେ ପାଣିନେ ମୁଇଁ କପଡ଼ାକେ ଖଲଖଲେଇ ଦେଲି, ଆରୁ ସବୁ ପାଣିକେ ବାହାର କରିଦେଲି, ଆର୍ ନୂଆ କିନା ପାଣି ଛିନଲି ଟବ୍ ମାନକେ, ଆଉ ଥରେ ଟିକେ ସଫା କରି ଧୁଇ ଦଉଛେଁ। ଆରୁ ଇଥର ମୁଇଁ ଟିକେ ବାଲ୍ଟିନେ, ଟେବୁଲ୍‌ନେ କରିକିନା ପାଣି ମାନେ ଛିନିଛେଁ, ତଲେ ନାଇଁ ଛିନବା, କାଏଁଯେ କି ଲୁଇ ଲୁଇ କିନା କପଡ଼ା ଧୁଇଲା ବେଲେ ଅଁଟା ବେଶୀ ପେନ୍ ହେସି, ହେଥିଲାଗି ମୁଇଁ ଉପରେ ଉପରେ ଧୁଇବା ଲାଗି ଟିକେ ଇଟା ସୁବିଧା କରିଛେଁ। ଆରୁ ସବୁ କପଡ଼ା ମାନକେ ଧୁଇଲା ପରେ ମୁଇଁ ଇନେ ଶୁଖେଇ ଦେଲି। ଆରୁ ଯେତ୍କି ଜାଗା ଧରବାର୍ ଥିଲା ଛତ୍‌ନେ, ହେଇ ହିସାବେ ସବୁ ମୁଇଁ ଶୁଖେଇ ଶୁଖା ଦେଲି। ଆର୍ ତାପରେ ତଲକେ ଗଲି, ତଲେ ବି ଅଧା କପଡ଼ା ଥିଲା ଧୁଇବାଟା। ତଲେ ବି ଅଧା କପଡ଼ା ଧୁଇକିନା ମୁଇଁ ଶୁଖେଇ ଦେଲି। ଆରୁ ଖରା ବହୁତ ଭଲ୍ କିନା କରୁଥିଲା, ହେଥିର୍ ଲାଗି କପଡ଼ା ଧୁଇବା ଲାଗି ବି ଭଲ୍ ଲାଗୁଥିଲା, ଶୁଖାବା ଲାଗି ବି ଭଲ୍ ଲାଗୁଥିଲା। ଆର୍ ତାର୍ ପରେ ମୁଇଁ ଆର୍ ଯାହା କିଛି କାମ୍ କବାର୍ ଟିକେ ବାକି ଥିଲା, ହେଟା ବି ସରେଇ ଦେଲି। ଖଟ୍ ଖୁଟା ମାନେ ସବୁ ଧୁଇବାର୍ ଥିଲା ବୋଲିକିନା। ଆରୁ ଖରା ପାଗ୍ କଲା ବେଲେ କପଡ଼ା କାଚବାର୍ ଲାଗି ବି ଭଲ୍ ଲାଗ୍ସି କି ବାକି କାମ୍ କବାର୍ କରବା ଲାଗି ବି ଭଲ୍ ଲାଗ୍ସି। ହେଲେ ଯଦି ବର୍ଷା କରୁଥିବା ବେଲେ କିଛି କିଛି କରି ନାଇଁ ହୁଏ। ତ ଆଜି ବି ପାଗ୍ ଏନ୍ତା ଭଲ୍ ଥିଲା, ବାକି ଟିକେ ଟାଇମ୍ ପରେ ପାଗ୍ ବଦଲି ଯାଇଥିଲା, ବର୍ଷା ହେଇଯାଇଥିଲା। ତ କପଡ଼ା ଲତା ତ ମୁଇଁ କାଚି ସାରିଥିଲି। ଥିଲି ନା, କପଡ଼ା ମାନେ ଅଧା ଅଧା ଶୁଖି ବି ଯାଇଥିଲା ନା, ବାକି ଇ ଡବା ମାନେ ଧୁଇବା ଭିତରେ ଏକା ବର୍ଷା ହେଇଯାଇଥିଲା। ଆର୍ ଆଜିକାଲି ବର୍ଷା ବେଲେ ପୁରା ଜୋର୍ ସେ ବି ନାଇଁ ବର୍ଷିବା, ଟିକେ ଟିକେ ଭୁରି ଭୁରି ଗଲା ପରା ହଉଛେ ଆର୍ ଛାଡ଼ି ଦଉଛେ। ତ କପଡ଼ା ଧୁଇକିନା ଶୁଖାବାଟା ବେଶୀ ଅସୁବିଧା ହେସି ହେନ୍ତା କଲେ, କାଏଁଯେ କି ଘରେ ବି ଶୁଖେଇ ନାଇଁ ହୁଏ, ବାହାରେ ବି ଶୁଖେଇ ନାଇଁ ହୁଏ। ଆରୁ ତାପରେ କପଡ଼ା ମାନେ ଯଦି ଭଲସେ ନାଇଁ ଶୁଖବା ବୋଲେ ଗନ୍ଧି ବି ପକାବା ବୋଲି। ତ ଏଇଟା ଟିକେ ଟିକେ ଭୁରି ଭୁରି ପଡ଼ଲାକେ ମୁଇଁ କପଡ଼ା ମାନକେ ଉଠେଇ ଦଉଥିଲି, ମୋର୍ ଏତେ ପରିଶ୍ରମ କରି କାଚଲା କପଡ଼ା ସବୁ ଆର୍ ଭିଜି ଯିବା ବୋଲିକିନା। ତାପରେ ଆର୍ ଥରେ ମୁଇଁ କାମ୍ ନେ ଲାଗିଗଲି। ଇଟା ଟିକେ ପରା ଆର୍ କାମ୍ ଥିଲା ନା, ବେଗ୍ ବୁଗା ଦୁଇଟା ଥିଲା, ଆର୍ ପଟି ଟିକେ ଇଟା ମାନେ ସଫା କରବାର୍ ଥିଲା, ସଫା କରିଥିଲି ନା, ହେଲେ ବି ନିୟମ ହିସାବେ ଟିକେ ଟିକେ ସଫା କରବାକେ ପଡ଼ସି ସବୁ ଜିନିଷ୍। ଆରୁ ଇଟା ସଫା କରବା ଭିତରେ ଆର୍ ବର୍ଷା ମାରି ଦେଇଥିଲା ନା ବହୁତ ଜୋର୍ ସେ। ଇଟା କ୍ୟାମେରା ନେ ଦିଶୁଛେ କି ନାଇଁ, ବାକି ମୁଇଁ ବର୍ଷାରେ ଭିଜି ଭିଜି ଏକା ଇଟା କାମ୍ କରୁଛେଁ। ଇଟା ଧୋଇବା ଭିତରେ ଏକା ବର୍ଷା ହେଇଯାଇଥିଲା। ତାପରେ ଇଟା ସବୁ ପାଣି ଭିଜବା ବେଲେ ନାଇଁ ଶୁଖେ ନା ବୋଲି ମୁଇଁ ଇଟା ଟିକେ ଘିଚିଦେଲି ଭିତର ଆଡ଼େ, ଯେନେ କି ପାଣି ନାଇଁ ପଡ଼େ ସିଆଡ଼େ। ଆର୍ ତାପରେ ଲାଷ୍ଟ କପଡ଼ା ଶୁଖାବା ଆଲନାକେ ଆର୍ ଚୌକି ଦୁଇ ତିନିଟା ଥିଲା, ହେଟାକେ ବି ଧୁଇ ପକାଲି। The next day. ତ ଫାଇନାଲି ମୁଇଁ ମୋର୍ ନୂଆଖାଇ କାମ୍ କବାର୍ ସବୁ ସରେଇଲି, କଷ୍ଟେ ମଷ୍ଟେ, କଳେ ବଳେ କୌଶଳେ। ଆର୍ ଇଟା ମୁଇଁ ରେଡ଼ି ହଉଛେଁ ପୂଜା କରବା ଲାଗି ଉପାସ ଦିନେ। ଆରୁ ପଶ୍ଚିମ ଓଡ଼ିଶା ବାଲେ ଜାନସନ୍ ନୂଆଖାଇ ଉପାସ ବଲେ କାଣା ଯେ। ତ ଇଟା ମୁଇଁ ପୂଜା ଘରେ ଦୀପ ଗୋଟେ ଜଲାବି ବୋଲିକିନା ମୁଇଁ ରେଡ଼ି ହଉଛେଁ। ତାର୍ ଆଗରୁ ମୁଇଁ ପୂଜା ଘରକେ ଟିକେ ନୁଡ଼ା କରି ପକାଲି, ମାଠି ଆର୍ ଗୋବର ଦେଇକିନା। ଆର୍ ଏତ୍କି ଥିଲା ମୋର୍ ନୂଆଖାଇ କାମ୍ କବାର୍ର ଭିଡ଼ିଓ। ମୋର୍ ପରିଶ୍ରମ ଯଦି ଆପଣମାନକେ ଭଲ୍ ଲାଗଲା ବଲେ ନିହାତି ଭାବେ ଲାଇକ୍ କରବେ, ସେୟାର, ସବସ୍କ୍ରାଇବ୍ କରବେ। ମୁଇଁ ପ୍ରାର୍ଥନା କରୁଛେଁ ମା ମାଣିକେଶ୍ୱରୀଙ୍କର ନିକଟରେ ଆପଣ ସମସ୍ତଙ୍କେ ସେ ଖୁସିରେ ରଖିଥାଉନ୍, ଘଣ୍ଟ ଘୋଡ଼େଇକିନା ରଖିଥାଉନ୍, ତାଙ୍କର୍ ପନତନେ ଆଶ୍ରୟ ଦେଇକିନା ରଖିଥାଉନ୍। ଆର୍ ଆପଣଙ୍କର ଘର ବସିଆ ସପରିବାର ସମସ୍ତେ ଖୁସି ବାସିନେ ନୂଆ ଖାଉନ୍, ଇଟା ମୁଇଁ ପ୍ରାର୍ଥନା କରୁଛେଁ।